ହ୍ୟାଲୋ ଦର୍ଶକ ବନ୍ଧୁ, ମୁଇଁ ଆପଣଙ୍କର ପିରାଜ କେ ବଦି। ଆପଣମାନେ ବହୁତ ଭଲରେ ଥିବେ ବୋଲିକି ଆଶା ଓ ବିଶ୍ୱାସ। ଆଉ ନୂତନ ବର୍ଷଟା ପୁରା ଠିକ୍ ଭାବରେ ମାନଲେ, ଆଉ ଆମେ ବହୁତ ସୁଖ ଭାବେ ମାନଲୁ, ଯାହାକି ଆଉ କାଣା କହେମା ତ ଦର୍ଶକ ବନ୍ଧୁ, ଆଜି ତ ଆମର ପ୍ରୋଗ୍ରାମଟା ଥିଲା ଖନ୍ତରୀରେ, ଯାହାକି ବୁଢ଼ା ଦେଉ କିନୁ, ବୁଢ଼ା ବାବା, ବୁଢ଼ା ଦେଉ ତାଙ୍କର ଯାତ୍ରା ଥିଲା ଆକ୍ଚୁଆଲି ମନ୍ଦିରର। ଆଉ ବହୁତ ସୁନ୍ଦର ଭାବରେ, ଯାହାକି ଦର୍ଶକ ବି ପୁରା ପ୍ରବଳ ମାତ୍ରାରେ ଜମିଥିଲେ, ଯାହାକି ବହୁତ ଶୀତ ବି ହେଲା ରାତିରେ ଆକ୍ଚୁଆଲି, ଫିର୍ ବି ଦର୍ଶକମାନେ ବହୁତ ବଢ଼ିଆ ଭାବରେ ଥିଲେ ଆଉ ବହୁତ ସୁନ୍ଦର ଭାବରେ ନାଟକେ ଅନୁଭବ କଲେ, ଦେଖିଲେ। ଆଉ ଦର୍ଶକ ବନ୍ଧୁ, ଆଜି ତ ଆମର ପ୍ରୋଗ୍ରାମଟା ନାଇଁ ନା, ଯାହାକି ଏବେ 9 ତାରିଖ ଅଛି, ଯାହାକି ଏଇଟା କେନ୍ ଗାଁ ଟିକେ। ଆଉ ଦର୍ଶକ ବନ୍ଧୁ, ତୁର୍କେଲ, ଯାହାକି ଏଇଟା ଆମର ଅଛି ସିନ୍ଧେକେଲା ପାଖର ତୁର୍କେଲ, ଯାହାକି ଖଡ଼ିଆର ପାଖ। ଆଉ ଆସବେ ସେ ଜାଗାକେ, 9 ତାରିଖ ଆମର ପ୍ରୋଗ୍ରାମଟା ଅଛି ଏବେ। ଆଉ ସେ ଜାଗାରେ ଆଜି ପୁରା ଫୁଲ୍ ମଜା, ଫୁଲ୍ ମସ୍ତି ହେବା, ଯାହାକି ବାବା ଯଜ୍ଞ ଅଛି, ଯାହାକି ଅଲେଖ ବାବାଙ୍କର ଯଜ୍ଞଟା। ଆଉ ଆସନ୍, ଆଜି କେନ୍ କେନ୍ ଆଜି ନୂଆ ନୂଆ ଅତିଥି ଆସଲେ, କାଣା କଲେ, ସବକର ଚାଲନ୍ ଭେଟ ସାକ୍ଷାତ କର୍ମା। ଚାଲନ୍, ଭିଡ଼ିଓରେ ଲାଗି ରହିଥାନ୍। ପ୍ରିୟ ଦର୍ଶକ ବନ୍ଧୁ, ଆମର ନାଟ ଅଲରେଡି ସରିଯାଇଛି ଆଜି ଖନ୍ତରୀ ଗାଁରେ। ଆରୁ ଆଜି ଆମର ଯେନ୍ କି ବିଦାୟ ନେଇଥିଲେ 2 ଦିନ, ତାଙ୍କର ଆକ୍ଚୁଆଲି କାଁ କାରଣ ହେଇଥିଲା ଟିକେ ପଚରାମା ଆମର ପ୍ରତୀକ ଭାଇକେ। ଭାଇ, ଭଲ ଅଛୁ ତ? ଭଲ ଅଛେଁ। ହାଇ, ହ୍ୟାଲୋ ଦର୍ଶକ ବନ୍ଧୁ, ଗୁଡ୍ ମର୍ଣ୍ଣିଂ, ସବକେ ମୋର ନମସ୍କାର। ଆଉ ଯାହାକି ପ୍ରତୀକ ଭାଇ ଆମର ପାଖୁନ୍ 2 ଦିନ ବିଦାୟ ନେଇଥିଲା, ଆଉ କେଁ କାରଣର କାଜେ ଯେ ତାର ମୁଖୁ ନେକା, ଆପଣ ମାନକେ ତ ଶୁନେଇଥିଲି, ଫେର୍ ବି ତାର ମୁଖୁ ଶୁନମା କେନ୍ତା ହେଇକରି ସେ କାଣା ହେଲା ଯେ ଆକ୍ଚୁଆଲି। ଆକ୍ଚୁଆଲି ନେକା ଏଟା ବାଇକ୍‌ରୁ ମୁଇଁ ହିଟି ପଡି କେନ୍ତା ନିଜେ ନିଜେ ଏଖାନା ଏନ୍ତା କେନ୍ତା ଗୋଟେ ହେଲା ଯେ ତ ପଡ଼ିଗଲି ନା କେନ୍ତା, ତ ସେଥିର୍ ଲାଗି ଦୁଇଟା ପ୍ରୋଗ୍ରାମ ନି ଆସି ପାରି। ଏବେ ବି ଦେଖ, ଏଇଟା ଚିହ୍ନା ଗୋଟେ ବି ଅଛି। ଆକ୍ଚୁଆଲି ଆକ୍ସିଡେଣ୍ଟ ବହୁତ ହେଇଥିଲା ଏଟା, ଆରୁ ପେଟ୍‌ରେ ବି ବାଜିଥିଲା କି ଆକ୍ଚୁଆଲି? ପେଟ୍ ନା, କିଛି ନାଇଁ। ନାଇଁ, ନା, ନା। ଜଷ୍ଟ ଖାଲି ଚିହ୍ନା। ଚିହ୍ନା ଟିକେ ଟିକେ ହେଇଥିଲା। ଏଇଟା ଖାଲି ମାର ବାଜଲା, ଆରୁ ଭିତରେ ଟିକେ ଫାଟି ଯାଇଥିଲା ନା? ଯେ ଭିତରଟା ଛାଣି ଗଲ ନା, ଏଇଟା ଅଛି ଏଇଟା ଟିକେ। ଆରୁ ମୁଇଁ ମୋର୍ ବିନା ଉପସ୍ଥିତ ନେ ମୋର୍ ଜାଗା ନେ ଜନକ ଦା ଆସିକରି ଆମର୍ ତି ଏଇଟା ସହଯୋଗ କଲେ ଆମର୍ ପାର୍ଟିକେ। ତ ଜନକ ଦାକେ ବି ମୁଇଁ ଥ୍ୟାଙ୍କସ୍ ଜଣାଉଛେଁ, ଆମର୍ ପାର୍ଟିକେ ସହଯୋଗ କରିଥିବା। ନିହାତି, ନିହାତି। ଆଉ ଭାଇ ଜଲଦି ସୁସ୍ଥ ହେଇଯାଉନ୍, ଯାହାକି ଆଜି ଯାହାକି ଏତ୍କି ଯାହାକି ଆଘାତ ପାଇଲା ପରେ ବି ଆସିକରି ଯାହାକି ରୋଲ କରିଛେ। ଆଉ ବହୁତ ସେଥିର୍ କାଜେ ବହୁତ ବହୁତ ଧନ୍ୟବାଦ। ନିହାତି ପେନ୍ ହେବା ନା, ଆଉ ଭିତରେ ବି ଫାଟିଛେ କି ନାଇଁ, ଯାହାକି ଡାୟଲଗ କହିଲା ବେଲେ ଟିକେ ଅଡୁଆ ହଉଛେ, ଯାହାକି ହଠାତ୍ ଆକ୍ଚୁଆଲି ପଡ଼ିଗଲା ନା କେନ୍ତା ଆକ୍ଚୁଆଲି ଏଟା? ହଏ, ହଠାତ୍ ନା। ବାଇକ୍‌ରେ? ବାଇକ୍‌ରେ। ଆଚ୍ଛା। ଦର୍ଶକ ବନ୍ଧୁ ମାନେ ଗୋଟେ ଅଲଗା ଅଲଗା କମେଣ୍ଟ ଦଉଥିଲେ, ଯାହାକି ଦର୍ଶକ ବନ୍ଧୁ ମାନକେ ତ ସେମାନେ ତ ଭିଡ଼ିଓ ଦେଖୁଛନ୍, ସେମାନେ କହେବେ ଯେ ସେମାନେ ଇଟା ଛୋଟିଆ କଥାକେ ବି ବଡ଼ କରିକିନା କହେବେ, ବଡ଼ କଥାକେ ବି ଛୋଟ କରିକିନା କହେବେ। ହେଟା ତାଙ୍କର ଉପରେ ଡିପେଣ୍ଡ କରୁଛେ, ସେମାନେ କାଁଟା ଭାବବେ, କାଁଟା କରବେ ଯେ। ନିହାତି, ନିହାତି। ସେମାନେ ଦେଖିଥିଲେ କି କାଁ କରିଥିଲେ, ସେମାନେ ଜାନତେ କି କାଁ ଗୋଟେ କରିଥିଲେ ନା। ଆର୍ କିଏ ଗୋଟେ କମେଣ୍ଟ ଗୋଟେ ବି କରିଛନ୍, କେନ୍ ଦାଦା ଗୋଟେ ଯେ, ଦୟା କରି ହେନ୍ତା କମେଣ୍ଟ ମାନେ ନାଇଁ କରବ। ଏବେ ଯେନ୍ତା କମେଣ୍ଟ ଗୋଟେ କରିଛନ୍ ଯେ, କାଁ ଗୋଟେ କରିଛନ୍, ବନେ ହେଇଛେ, ଭୋଜି ମାନେ କରୁଛ, ମଦ ମାନେ ପିଉଛ, ଏନ୍ତା ସେନ୍ତା କରୁଛ, ଆର୍ ହିଟି ପଡୁଛ ଯେ ଭଲ୍ ହେଇଛେ ବୋଲିକିନା କହୁଛନ୍ ଯେ। ସବୁ ଲୋକ୍ ହିଟି ପଡସନ୍, ସବକର ଆକ୍ସିଡେଣ୍ଟ ହେସି। ମୋର୍ ଗୋଟେ ଛୋଟିଆ ଆକ୍ସିଡେଣ୍ଟ ଗୋଟେ, ତାହା ବୋଲି ନି ସେ ଯେ ମୁଇଁ ମଦ ପିଇଥିଲି ବୋଲିକିନା। ନିହାତି, ନିହାତି। ଆମେ ଭୋଜି ଥିଲା ଆକ୍ଚୁଆଲି ମାନୁଛୁଁ, କିନ୍ତୁ ମଦ ସୁଦ ତ ହେନ୍ତା କିଛି କେନ୍ ବି ନି ପିଇ, ବୁଝିଲେ? ଆକ୍ଚୁଆଲି। ମୁଇଁ ତ ମଦ ଏଖା ନି ପିଏ। ଆରୁ ଯାହାକି ଘର୍ ଆସିକରି ଆକ୍ଚୁଆଲି ନଏଦ୍ ବଟେ ବି ଝାଡ଼ା ଯାଉଥିଲା ଭାଇ, ଆକ୍ଚୁଆଲି, ଆରୁ ସେ ଜାଗାରେ ଏକା। ତାପରେ ଯାଇକର ଆସବାର ଟାଇମ୍ ନେ ଏଖା। ଆସବାର ଟାଇମ୍ ରେ ତାଙ୍କର ବ୍ରିଜ୍ ପାଖେ ଆକ୍ଚୁଆଲି ଫୋର୍ ଲାଇନ୍ ରାସ୍ତାରେ ପଡ଼ିଗଲା ଟିକେ। ଖୁବ୍ ଆଘାତ ବି ନି ଦେଖୁଛନ୍। ତାର ଖାଲି ଗାଲ ପାଖେ ଟିକେ ଖଣେ ହେଲା, ପେଟେ ଟିକେ ମାଡ଼ ହେଇଛେ ଆରୁ ଭିତରେ ଟିକେ। ଫେର୍ ବି ଠିକ୍ ଅଛେ, ଜଲଦି ସୁସ୍ଥ ହେଇଯା। ଆରୁ ଏନ୍ତା ଦର୍ଶକ ମାନକେ ମନୋରଞ୍ଜନ ଖୋରାକ ଯାଉଛନ୍। ଯେନ୍ ଯାଣା କହୁ, କାଣା କହେମା ଏନ୍ତା ଆରୁ ଦର୍ଶକ ମାନେ। କହେବେ ନା ଦାଦା। ନିହାତି ଦାଦା। ହଉ, ଠିକ୍ ଅଛେ। ହଁ, ଠିକ୍ ଅଛେ। ମୁଇଁ ବି ଖୋଲା ଖୋଲି କର। ଖୋଲା ଖୋଲି କରନ୍। ଆଉ ଗୋଟେ ବହୁତ ଖୁସିର କଥା, ଯାହାକି ଦର୍ଶକ ବନ୍ଧୁ, ଆମର କାଲିଆ ଦା ପାଖେ ଟିକେ ଆଜି ପୁରା ବହୁତ ଖୁସି ଅଛନ୍, ଯାହାକି ଆଉ ଆଜ୍ଞା ଆଜି କାଣା ଆନିଛନ୍ ଯେ ତାଙ୍କର ମୁଖରୁ ଏକା ଶୁଣମା ନା। ଆଜ୍ଞା, ରହ, ବାହାର କରୁଛେଁ। ଆରୁ ଦେଖୁଛନ୍ ଦର୍ଶକ ବନ୍ଧୁ, କାଣା ଆନିଛନ୍, କେଁ କାଜି କେଁଟା ଗୋଟେ ବାହାର କରିଛନ୍, ରହ ଦେଖବି, ରହ। ଆକ୍ଚୁଆଲି ମିଠା ବାହାର କରିଛନ୍, କେଁ କାଜେ ଯେ ମୋକେ ଦଉଛନ୍ ଏଟା ଦର୍ଶକ ବନ୍ଧୁ। ଆଜ୍ଞା, ଏଟା ଆରୁ କେନ୍ ଖୁସିର କାଜେ ଯେ, କେନ୍ ଖୁସିର ଯେ ଆପଣ ମାନକେ 2025 ହେଲା ଖୁସି ହେ କି କାଁ ଖୁସି ଆକ୍ଚୁଆଲି ଦର୍ଶକ ବନ୍ଧୁ? 2025 ହେଲା ଖୁସି ବି ହେ, ଆଉ 2025ରେ ମୁଇଁ ଗାଡ଼ି ଗୁଟେ ଆନଲି। ନିହାତି ବହୁତ ଖୁସିର କଥା ହେ, ଯାହାକି ଟୁ ହ୍ୱିଲର ଗୁଟେ ଆନଲି। ଆରୁ ଦର୍ଶକ ବନ୍ଧୁ, ମିଠା ଯାହାକି ଦଉଛନ୍, ତମର କାଜେ ବି ରଖିଦିଛନ୍, ଆସନ୍। ଆରୁ କେନ୍ ଗାଡ଼ି ଆନଲେ ଯେ ଦର୍ଶକ ବନ୍ଧୁ ମାନକେ ପରେ କହିଦିଅନ୍। ମୁଇଁ ହୋଣ୍ଡା SP 125 ଆନଲି। ଆଚ୍ଛା। ଆଉ ଏଟା ଯାହା ହେଲେ ବି ମୋର ଗୋଟେ ଫ୍ୟାମିଲି ହେ। ଆଜ୍ଞା। ଆଉ ମୋର ଫ୍ୟାମିଲି ମେମ୍ବର ଲାଗି ମୁଇଁ ଖୁସିର୍ ନେ କାଲି ଏଟା ଗାଡ଼ି ଗୁଟେ ଆନଲି ବୋଲିକରି, ନିହାତି। ମିଠା ଟିକେ ଆନିଥିଲି। ନିହାତି, ନିହାତି। ଆଉ ସମସ୍ତ କଳାକାର ମାନକେ ମୁଇଁ ମିଠା ଗୁଟେ ଗୁଟେ ଦେଲି। ବହୁତ କିଛି ତ ମୋକେ ତ ଚାରଟା ଦେଲେ ନା ଆକ୍ଚୁଆଲି। ହଁ, ବେଲେ ରଜା ବବା ଟିକେ ମୋର ବିରୋଧୀ ହେ। ବେଲେ ଏନ୍ତି ଖାସଲି ଦିଲରି ବିରୋଧୀ ନାଇଁ ସେ। ବାକି ଉପରେ ଟିକେ ବିରୋଧୀ ହେ। ଆଚ୍ଛା। ହେଥିର୍ ଲାଗି ମୋର ଟିକେ ନି ପଟେ ଯେ ନି ଦିଆ ବୋଲଛେ। ହଏ। ଯାହାକି ତାକର ପୁରା ଯେନ୍ ଆଶା ଥିଲା ବାଇକ୍ ଗୁଟେ ଆନବାଟା ବହୁତ ପୂରଣ ହେଇଗଲା, ଯାହାକି ହଏ ଆଜ୍ଞା, ମୋର ବହୁତ ଆଶା ଅଭିଲାଷା ଥିଲା, ଆଉ ଆଜି ସେଟା ପୂରଣ ହେଇଯାଇଛେ। ଆଜ୍ଞା। ଆଉ ସେଟା ମୁଇଁ କୋଦବେଡ଼ା ଟିମ୍‌ରେ ଯେତେବେଲେ ପାଦ୍ ଦେଲି, ଆଜ୍ଞା। ଆଉ କୋଦବେଡ଼ା ଟିମ୍ ମୋର ଲକି ଟିମ୍ ହେ। ଆଜ୍ଞା। ସେଥିର୍ ଲାଗି ମୁଇଁ ମୋର ଭାଗ୍ୟ ଜଲୁଥିଲା ବୋଲି କରି ଆଜି ପ୍ରୋଗ୍ରାମ ପାତି କଲି ଆଉ ମୁଇଁ ବାଇକ୍ ଗୁଟେ ଆନିଛେ। ଆଜ୍ଞା, ଆଜ୍ଞା। ଆଜ୍ଞା। ଆର୍ ଆମକେ ବି ମିଠା ଖାଇବାକୁ ମିଳିଛି ଯାହା। ଆଜ୍ଞା, ଆଜ୍ଞା। ଚାରଟା ମିଠା ମୁଇଁ ଖାଇଲି ନା। ଆଜ୍ଞା। ବହୁତ ବହୁତ ଧନ୍ୟବାଦ ସାର୍, ଯେନ୍ତା। ଆଜ୍ଞା। ଆଉ ଏନ୍ତା ପୁରା ନୂଆ ବର୍ଷେ ନୂଆ ଖୁସି ପୁରା ଦର୍ଶକ ମାନକେ ପୁରା ଦଉଥନ୍, ଆଜ୍ଞା। ଆର୍ ନିଜକେ ବି ମିଲୁଥିବ ଆଜ୍ଞା। ମିଲୁଥିବ ଆଜ୍ଞା। ନିହାତି ସାର୍। ନମସ୍କାର ସାର୍, ଆର୍ ଦର୍ଶକ ମାନକେ ବି ମୋର ନମସ୍କାର। ନିହାତି, ନିହାତି ଆଜ୍ଞା। ଆର୍ ଆମର ଦାଦି ଦେଖୁଛନ୍, ମାଲା ଚୋରି ଆନଲା ନା ଇଟା ସକାଳ ଧର୍ମନ୍। ନାଇଁ, ସେ ବିଚରା ମାନକେ ଦୁଇଟାକେ ନାଇଁ ଦେବାର ବାବା। ଆର୍ ଆମର ପୂଜାରୀ ଆଜ୍ଞା ଦେଖୁଛନ୍, ମାଲା ମାନେ କାହିଁର କାହିଁର ଚୋରି ଆନଛନ୍। ଆରୁ କାଣା ମାଲା ଚୋରି ହୋ? ହଏ, ହଏ, ମାଲା ଚୋରି ନାଇଁ। ନାଇଁ, ସେ ଆକ୍ଚୁଆଲି ମାତା ଏଟା ଆକ୍ଚୁଆଲି ଦୁର୍ଗା ମାକେ ଯେନ୍ ପିନ୍ଧେଥିଲେ ସେଟାକେ ଘରୁନ୍ ଗୁଥି କରି ଆନିଥିଲ କି କେନ୍ତା ଦାଦି ଆକ୍ଚୁଆଲି? ନାଇଁ, ନାଇଁ, ଏନେ ଦଲେ। ଏ ଲୋକନ୍ ଯେନ୍ ଏଟା ଆଜ୍ଞା ମାନେ ଦେଲେ ନା କି ଗାଁରେ? ଆରୁ ଦାଦି ଏଟା ବି ନେବ ନା ହେ? ଇ ମାଲା ବି? ହଏ। ପଲା ଜଗାବ ହୋ। ହଏ, ହଏ, ପଲା ଜଗାବ। ହଏ। ଆରୁ ଆଜି ଆର୍ ଗୁଟେ ବି ନୂଆ ଅତିଥି, ଆଜି ଆମର ଥି ଖାଲି ଖୁସି ଖୁସି ଅଛନ୍, ପୁରା ନୂଆ ନୂଆ ଅତିଥି ପାଇଛୁଁ, ଯାହାକି ଆମର ମହେନ୍ଦ୍ର ଭାଇ ଆଜି ଆର୍ ଥରେ ଆସଲା, ଯାହାକି ଆମର ଟଙ୍କ ଯେନ୍ କି ଦାସୀ ତାଙ୍କର ଅନୁପସ୍ଥିତିରେ, ଆଉ ବହୁତ ଖୁସି ଅଛୁ ତ। ନୂଆ ବର୍ଷ ହ୍ୟାପି ନ୍ୟୁ ଇୟର ଆମର ତରଫରୁ। ଆରୁ ଆଜି ଆର୍ ଥରେ ଆସଲା ଆମର ମହେନ୍ଦ୍ର ଭାଇ, ଆରୁ ଦେଖୁଛନ୍ ପୁରା ତାର ଖୁସି କହିଲେ ନି ସରେ। ଆରୁ ଆମର ଟିମ୍ ନା କେବେ ଭୋଜି କରବୁ? ଏତ୍କି ଜଲଦି ଆସିଥିଲା, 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 ସତେ। ଆସିଥିଲା ନା, ଆସିଥିଲା, ଆସିଥିଲା। ଆରେ ବହୁତ ତୋଡ଼େ ନାଚିଛେ ବି ଆକ୍ଚୁଆଲି। ଆରୁ ଆଜି ମୋର ମମିର ବଦଲା ଆସିଛେ। ଯେନ୍ଟା କି ଗୁଡ଼ ବେଲେ ଜାନସନ୍। ଗୁଡ଼ ବେଲେ, ହଁ, ଗୁଡ଼ ବେଲେ ଆକ୍ଚୁଆଲି ସବେ ଜାନସନ୍। ଟଙ୍କ ବେଲେ ତ ଆକ୍ଚୁଆଲି ନି ଜାନନ୍ ଆକ୍ଚୁଆଲି ସବେ ଯେ। ଆରୁ ତାର ବଦଲା ଆକ୍ଚୁଆଲି ଆଜି ମହେନ୍ଦ୍ର ଭାଇ ଆସିଛେ। ଆରୁ ବହୁତ ଖୁସି ହେ, ଯାହାକି 2-3 ଦିନ ହେଲା ଆମକେ ସହଯୋଗ କରି ଚାଲିଛେ, ଯାହାକି ଯାହାର ବି ଅନୁପସ୍ଥିତିରେ ଆସିକରି ଯାହାକି ଗୋଟେ ଦିନ କାମ ନିଭଉଛେ, ସେଟା ବହୁତ ଖୁସିର କଥା ହେ। ଆରୁ କେନ୍ତା ଲାଗଲା ଆଜି? ଶୀତ କେନ୍ତା ଲାଗଲା ଆକ୍ଚୁଆଲି? ହଁ, ବେଶୀ ଥଣ୍ଡା। ହେଁ? ବେଶୀ ଥଣ୍ଡା। ଥଣ୍ଡା ତ ଆକ୍ଚୁଆଲି ପୁରା। ଇଟା ଲାଗୁଥିଲା। ନାଚି ନାଚି ବୋଲସି ନା, ବୁଝିଲୁ ନା? ହେନ୍ତା ହେ। ପାଖରେ ନିଆଁ ଜଲେଇଥିଲୁ। ନିହାତି, ନିହାତି। ଆରୁ ପୁରା ବହୁତ ଥଣ୍ଡାରୁ ଥଣ୍ଡା ଆଜି, ପୁରା ପ୍ରବଳ ଥଣ୍ଡା ଦେଇଛେ ଦର୍ଶକ ବନ୍ଧୁ ପୁରା। ଆରୁ ଜଙ୍ଗଲିଆ ବି ଜାଗା ଏ ଟିକେ ଆକ୍ଚୁଆଲି, ଆରୁ ଖୋଲା ଜାଗା ଏ, ସେଥିର୍ କାଜେ ବହୁତ ଥଣ୍ଡା ଦେଇଛେ। ଆରୁ ଆମର ସ୍ୱାଧୀନ ଭାଇ ଦେଖୁଛ, ଆକ୍ଚୁଆଲି ଘର୍ ଯିବାକେ ଏତେ ତନ୍ଦ୍ରା, ଏତେ ତନ୍ଦ୍ରା। ଆର୍ ଧନୁଯାତ୍ରା ନା କେକାଟା ଛନେ ଦେଖଲା ଯେ ଛନେ ପଚରା ତମର ବେହେରା ଧନୁଯାତ୍ରା ତ ପୁରା ବହୁତ ପୁରା ଏଟା ଫେମସ୍ ଆକ୍ଚୁଆଲି, ଦଣ୍ଡପାଟ ଧନୁଯାତ୍ରା। ଆଉ କାଣା କାଣା ଦେଖିଲୁ? ବହୁତ ଜିନିଷ ଦେଖିଲି। ହେଁ? ପୁରା ବହୁତ ମଜା ମଜଲିସ୍ କରିଥିବୁ। ଆଉ ଆକ୍ଚୁଆଲି ବହୁତ ଭିଡ଼ ଅଛନ୍ ନା ଆକ୍ଚୁଆଲି। ମୁଇଁ ତ ଯିବି ବେଲେ ଆକ୍ଚୁଆଲି ଯାଇ ନି ପାରଲି ଫିର୍ ବି। ଆଉ କାଣା କାଣା ଘିନଲୁ କି ନି ଘିନଲୁ? ସୁଝାଟା କେଟା ଘିନିଥିଲୁ ତୁ? କେଟା ଘିନଲୁ ତାର ନି ନା? ହେଟା ତ, ହେଁ? କେଟା ଘିନିଥିଲୁ ମୋର୍ କାଜେ? ତମର କାଜେ? ଆନି ଘରେ ରଖି ଆନି ଦେବି। ହେନ୍ତା ହେ। ଆର୍ ଦିନେ ନେ। ଯାହାକି ଏବେ ତ 9 ତାରିଖ ଅଛି ପ୍ରୋଗ୍ରାମ, 9 ତାରିଖ ଦିନେ ଆନିଦେବା ନାଇଁ ତ, ନାଇଁ କି? ଆରୁ କାଣା କର୍ମା ତା ଆମର୍ ଦେଖୁଛ, ଟଙ୍ଗା ବାହାର କରୁଛି ନା ସକାଳ ଠାରୁ। ଆରୁ ଏଜ୍ ଗୋଟେ କେନ୍ତା ଷ୍ଟାଇଲ୍ କରିଛି ଦେଖ, ମୁଇଁ ଜାନେ ସେ ସିରା ଷ୍ଟାଇଲ୍ କରସି। ଆଜ୍ ଦେଖ, ନୂଆ ବାଲ୍ ଷ୍ଟାଇଲ୍ କେନ୍ଟା ଲଗେଇଛୁ କି କେନ୍ତା? ହେଁ? ମୋର୍ ନିଜର ବାଲ୍। ନିଜର ବାଲ୍? କାଣା କଲୁ ଏଇଟା ଆକ୍ଚୁଆଲି? ବାଃ, ଦେଖୁନ୍, ତାର ବାଲ୍ କେନ୍ତା ଦିଶୁଛେ, ଦର୍ଶକ ମାନେ କମେଣ୍ଟ ଦେବେ, ଯାହାକି ବାଲ୍ ଟିକେ ଦେଖ ତ। କେତେ ଟଙ୍କା? 4000 ଟଙ୍କା। 4000 ଟଙ୍କା ଏଇ ବାଲ୍ କାଜେ ଏଇଟା। ବାଃ। ଆଉ ଦର୍ଶକ ବନ୍ଧୁ, ଯାହାକି ତାକେ ସିରା ସିରା ବୋଲିକି ଚିଡ଼ୁଥିଲି, ଯେଥିର୍ କାଜେ ଦେଖୁଛନ୍ ପୁରା ତାର ବାଲ୍କେ ପୁରା। ଆରୁ ଆମର ରିଙ୍କୁ ଦା ଦେଖୁଛନ୍ ପୁରା। ରିଙ୍କୁ ବୁହେନ ଏଇଟା। ମନେ ଅଛ ତ? ମନେ ଅଛ? ହେନ୍ତା। ଆରୁ କେନ୍ କେନ୍ ସାଇଡ୍ ଭୋଜି କରି ଗଲ ସମସ୍ତେ ଆକ୍ଚୁଆଲି? ନାଇଁ ଯାଇ ନା? ଆରୁ ଧୀରଜ ଭାଇ, କେନ୍ ଫାଲ୍ ଗଲୁ ତୁଇ? ହେଁ? କରଲାପାଲ। ଆଚ୍ଛା। କରଲାପାଟ ଅଭୟାରଣ୍ୟ ଯେନ୍ ଅଛି। ଆଚ୍ଛା, ଆଚ୍ଛା, ଆଚ୍ଛା। ହେନ୍ତା। ଆରୁ ତୁଇ କାହିଁ ଯାଇଥିଲୁ? ଇ ତ ଆମର ସଙ୍ଗେ ଯାହାକି ଥିଲା ନା, ନି ଯିବାର ନା ଦେଖୁଛନ୍ ପ୍ରୋଗ୍ରାମ। ଆକ୍ଚୁଆଲି ରାୟପୁର। ଆରେ ମୋର୍ ସଙ୍ଗେ କଲା ଭୋଜି ଆକ୍ଚୁଆଲି। ଆର୍ ତମେ କେନ୍ ସାଇଡ୍ ଗଲ? ହେଁ? ଘରେ ନା? ଆର୍ ମଞ୍ଜିଲ ବି ତ ଦେଖିଲେ ଆମର ସାଙ୍ଗେ କଲା। ଆର୍ ସ୍ୱାଧୀନ ଭାଇକେ ଆକ୍ଚୁଆଲି ପଚରାବି, ସ୍ୱାଧୀନ ଭାଇ ସାଥେ ପାସରି ଯାଇଥିଲି। ତୁଇ କେନ୍ ସାଇଡ୍ ଗଲୁ? ଓଏ ସ୍ୱାଧୀନ ଭାଇ, ଓଏ, ତୁଇ କେନ୍ ସାଇଡ୍ ଗଲୁ, ଭୋଜି କରିଛ ନା କହ? ମୁଁ ଗଲି ଆର୍ ଶୋଇଲି ନା, ନାଇଁ ଯିନା। ନାଇଁ ଯିନା? ଗଲି ଆର୍ ଶୋଇଲି ଆର୍ ରାତି ନାଟ ଦେଖିଲି। ଆମର ନାଟ ହେଲା। କେନ୍ ନାଟ? ଆଚ୍ଛା, ହେନ୍ତା ନା ବୋଲ। ଠିକ୍ ଅଛେ। ଆଉ ଆମର ଭିଲିଆନ ସାର୍କେ ପଚରାମା, ଯାହାକି ତାଙ୍କର ନୂଆ ବର୍ଷରେ କେନ୍ ସାଇଡ୍ ଗଲେ ଆର୍ କାଣା କଲେ ଯେ ଆକ୍ଚୁଆଲି? ମୁଇଁ ସାର୍ ନୂଆ ବର୍ଷରେ ଆଜ୍ଞା। ଆଗେ ଯୋଉଥିଲେ, ଏବେ ତକ୍ ତ ମୁଇଁ ହେଲା ନା ଗୋଟା 8-9 ବର୍ଷ। ଘର ସଂସାର ହେଇଗଲା କେ ନିଜର ନାକେ, ପରିବାର ଜୀବନ ହେଇଗଲା କେ, ପିଲା ଛୁଆ ସାଙ୍ଗେ। ଆଚ୍ଛା। ମାଂସ ଫାଂସ, ମଟନ ଚିକେନ ଆନସୁଁ ଆର୍ ପିଲା ଛୁଆ ସାଙ୍ଗେ କୁଟକୁଟା କରି ଥମ୍ସଅପ୍ ଫମ୍ସଅପ୍ ଆନସୁଁ। ହଁ। ଆଉ କେକଟା ବନାସୁନ୍ ଘରେ, ସେ ଆଲୁ ଚପ୍ କେକଟା ମାନେ। ଆଜ୍ଞା। ମୁଇଁ ତ ହେନ୍ତେ ବି ହୋଟେଲ ବାଲା ଲୋକ ଜାନିଛ। ଆଜ୍ଞା। ଆର୍ କୁଟକୁଟା କରି ପିଲା ଛୁଆ ସାଙ୍ଗେ ରଡ୍ ଯେନି ଝାଡ଼ସୁନ୍ ଆଜ୍ଞା। ଆଜ୍ଞା, ଆଜ୍ଞା। ଦୁଇ ପହର କରି। ଗୋଟେ ପହର ମଟନ ଫଟନ ହେଲେ, ଗୋଟେ ବିରିୟାନୀ ଫିରିୟାନୀ ହେଲେ, ଗୋଟେ ପହର କଷା କଷି ଭଜା ଭଜି। Sir, sir, sir. ଆଉ ଦୁସରା ବାଟ ଯିବାଟା ନିଶେ। ଆଜ୍ଞା। ବାହାରେ ଅଲଗା ଦିନେ ଯିବାଟେ। ଅଲଗା ଦିନେ ଯିବାଟେ। ଆଜ୍ଞା। ବାସି ଦିନେ। ଆଜ୍ଞା। ବାସି ଦିନେ ଯାଇଥିଲୁ ଆମେ ଡୁମେରବାଲ, ସେ ଆମର ପାଖିଆ ନା ଗୋଟେ କାଣା ବୋଲସନ୍ ହେଟା? ବଡ଼ଘୁମର। ଆଜ୍ଞା, ଆଜ୍ଞା, ଆଜ୍ଞା। ହଁ। ଯେ ତମେ ପ୍ରଶ୍ନ ନାଇଁ କର, ମୁଇଁ ପ୍ରଶ୍ନ କରୁଛି। ହଁ ସାର୍, କହନ୍। ବେଲେ ଦେଖ, ହଁ। ଆମେ ଏଇଟା ସଙ୍ଗେ କେତେଟା ଆମର ପ୍ରୋଗ୍ରାମ ହେଇଗଲା ନେ? କେତେ ସୁନ୍ଦର ଭାବନା କନୁ। ଆଜ୍ଞା। ଯାହାକି ଏବେ ଆଜି ଠାରୁ, ଆଜ୍ଞା, ଯେତେ ଥଣ୍ଡା ଲାଗୁଛେ ଯେ, ବର୍ତ୍ତମାନ ଆଜି ଯେତେ ଥଣ୍ଡା ଲାଗିଛେ, ତ ଆମେ ଗୋଟେ ସେଇ ଯେନ୍ ଗାଁ ଯିମୁ, ସେଟା ଲାଗି ଚିନ୍ତା କରୁ ଆମେ। ଆଜ୍ଞା। ହଁ। କାହିଁକି ଆମର ଆଡ଼ରୁ ସେଟା ଅଲଗ ଡିଷ୍ଟ୍ରିକ୍ଟ ପଡୁଛି। କେନ୍ଟା ଏଟା? ସମୁଦ୍ରରାମପୁର। ହଁ, ସେଟା ତ ଅଛି ତାର ଦିନ, ସେଟା କମି ବି ଯିବା, ସେଟା କହି। ନାଇଁ, ହେଟା ହେଲେ ବି, ତଥାପି ହେଟା ଲାଗି ମୁଇଁ ତମକୁ କ୍ୱେଶ୍ଚନ କରୁଛି ଯେ କେନ୍ତା କରାଯିବା ଆର୍ ସେ ଥଣ୍ଡାକେ ଆମେ ହେନୁ ବଞ୍ଚିତ ହେମୁ। ନିହାତି ହେଟା ଉପାୟ ଖୋଜା ଯିବା, କାଣା ଚିନ୍ତା କରୁଛନ୍, ରହନ୍। ହେଟା ଅଛେ ତା ଦିନ, ରହନ୍, ରାମପୁର ବାଟେ ଯିବା ଏଟା ରହନ୍। ସେ ବେଲକେ କମି ଯିବା କି କାଣା କରବା, ସେଟା ନିହାତି ଉପାୟ ମୁଇଁ ଖଞ୍ଜିବି ନା, ସେଟା ଆପଣ ଚିନ୍ତା ନାଇଁ କରନ୍। ତମର ଉପରେ ଏଟା ଡିପେଣ୍ଡ କରୁଛେ କଥା। ମୋର ଉପରେ, ହଁ, ଆକ୍ଚୁଆଲି। ନାଇଁ ହେଲେ ଫୋନ କରମୁ ଶୀତ ଦେବତାକେ। ଶୀତ ଦେବତାକେ ଫୋନ କରମୁ ନାଇଁ ଆଜ୍ଞା। ହଁ। ବାକି ପ୍ରୋଗ୍ରାମ ବନ୍ଦ ନାଇଁ ହେ। ନାଇଁ ହେ ନା? ବିଲକୁଲ ସାର୍। ନିହାତି। ଆରୁ ସମସ୍ତେ ଖୋଲାଖୋଲି କରି ସାରଲେ ନା, ଯାହାକି ଆରୁ ଘର୍ ଯିବାକେ ଆଜି ଟିକେ ବହୁତ ଜଲ୍ଦି, ଯାହାକି ବହୁତ ଧୁରି ଆଜି ଟିକେ ସେମାନକେ ଧୁରିଆ ପଡ଼ିଯିବା ଆକ୍ଚୁଆଲି। ଯିବାକେ ଆଜି ଭିତରେ ଆଜି ବସ୍କେ ଅପେକ୍ଷା ଜଲ୍ଦି କରମୁ ବୋଲିକରି ଜଲ୍ଦି ଖୋଲାଖୋଲି ସରେଇ ଦଉଛନ୍ ନା ସମସ୍ତେ। ଆଉ ଦର୍ଶକ ବନ୍ଧୁ, ଚଲନ୍ ଷ୍ଟେଜ୍ ଆଡ଼େ ବି ଟିକେ ଯିମା। ଆରୁ ଷ୍ଟେଜ୍ ଖୋଲା ଡର୍ ନା ଦେଖୁଛନ୍ ପୁରା, ଯେନ୍ ତୁଡ଼େ ଶୀତ୍ ଦେଲା ଯେ ମାନେ ଷ୍ଟେଜ୍ ବି ନି ଖୋଲି ଯିବା କିଛି ନି। ଆରୁ ଜୁଇ ତାପୁଛନ୍ ଦେଖୁନ୍, ଆରୁ ଖରା ତାପୁଛନ୍ ତା। ଏବେ ନି ତ ନିଦ୍ ଭାଙ୍ଗିଛେ ସବକ। ଆରୁ ସମସ୍ତେ ଆଉ ନୂଆ ବର୍ଷ କେନ୍ତା କରି ମାନଲେ ତ ଦେଖିଲେ ଆପଣମାନେ, ନି କହନ୍ ନା, ଗବେଷଣା ଆରୁ ଆମର୍ ଯେନ୍ କି କହେ ଉଲ୍ଟୋ ଦୁଇ ଜଣର ପୁରା ଯେନ୍ ଧମାକା ଥିଲା ଆକ୍ଚୁଆଲି, ନୂଆ ବର୍ଷର ଯେନ୍ ଭୋଜିଟା ଆକ୍ଚୁଆଲି ପୁରା ରେକର୍ଡ ହେ ଯାହାକି। ଆରୁ ଇମାନକେ ନିଶା ଏଇଟା ବେଲେ ନିଶା ନି ଗଲାର ଦର୍ଶକ ବନ୍ଧୁ, ଯାହାକି ଶୀତ୍ ନି ଫାଗବାର୍ ତା ଆକ୍ଚୁଆଲି। ଆରୁ ଆମର୍ ବଡ଼ୁ ବି ଫାର୍ ଆସିଛେ। ଇଟା ତ ନି କହ, ପୁରା ଧମାକା ହେ ନା ବଡ଼ୁ? ନୂଆ ବର୍ଷ କେନ୍ତା ମନଲାନ? ପୁରା ଧମାକା ନା? ଆରୁ ପୁରା ରେକର୍ଡ ରହେବା ଯାହାକି ଗବେଷଣାର ଆରୁ ଆମର୍ କହେ ଉଲ୍ଟୋର ଦୁଇ ଜଣର ପୁରା ଟିକେ ଦେଖେ ଦେଖ ବଲ ନେ। ଆରୁ ଆମର ମାନସ ଦେଖୁଛନ୍। ଆରୁ ରାୟପୁର ଯାଇଥିଲ ଯେ କାଣା କାଣା ଆନଲ? ରାୟପୁର ଯାଇଥିଲ ଯେ କାଣା ଆନଲ? ଗାଡ଼ି ସାମାନ ଆନଲୁ, ଗାଡ଼ି ବ୍ୟାଟେରୀ। ଆଚ୍ଛା। ଲାଇଟ୍। ଆଚ୍ଛା, ନୂଆ ଲାଇଟ୍ ଆସିଛେ ଆକ୍ଚୁଆଲି ଦର୍ଶକ ବନ୍ଧୁ, ଆମର ଟିମ୍ କାଜେ ଯାହାକି ଯେ ଏତେ ଖାସ୍ ନି ଲାଗ୍ବା ନା ବଡ଼ୁ ଏ ଲାଇଟ୍ଟା। ନାଇଁ, ଭଲ୍ ଲାଗ୍ବା ଧୀରେ ଧୀରେ। ଯେ ଇ ଲାଇଟ୍ ଆକ୍ଚୁଆଲି ଏତେ ନି ହେଲେ ବି ମଜା ନି ଆସେ ପରା ଲାଗୁଛେ ମୋର୍ ମତରେ। ତୋର୍ ମତରେ? DMX ଲାଗି, ଆମର DMX ଖରାପ ଅଛେ। DMX ବନଲେ ଭଲ୍ ଲାଗ୍ବା। DMX ବନଲେ ଆକ୍ଚୁଆଲି ଭଲ୍ ଲାଗ୍ବା। ଆଉ କେନ୍ ପ୍ରକାର ଲାଇଟ୍ ଆସିଛେ ଆପଣମାନକେ ଦେଖାମା ନିହାତି ଭାବେ ଫିର୍ ବି। ଆଉ ଦେଖୁଛନ୍, ଇ ଜାଗାରେ ଆମର ପ୍ରୋଗ୍ରାମଟା ହେଇଥିଲା ଦର୍ଶକ ବନ୍ଧୁ। ଆଉ ଏଇଟା ହଉଛେ ମନ୍ଦିରଟା। ଆଉ ଗାଦି ଯାତ୍ରା ଆକ୍ଚୁଆଲି ଥିଲା ଯାହାକି, ଆଉ ବୁଢ଼ା ଦେଉ ମନ୍ଦିର ଏଇଟା, ଯାହାକି ଖନ୍ତରୀର ଦେଖୁଥିବେ। ଆଉ ବହୁତ ଗୁଟେ ଆକ୍ଚୁଆଲି ଦର୍ଶକ ବି ପୁରା ଭିଡ଼ି ଥିଲେ ଦର୍ଶକ ବନ୍ଧୁ। ରାତିରେ ତ ମୁଇଁ ସୁଟିଂ ନେଇ କରିପାରି, ଯାହାକି ମୋର୍ କାମ ଥିସି ସେଥିର୍ କାଜେ। ଆଉ ପୁରା ଚଲନ୍। ଏ ମାଟିର ଗର୍ବ, ଏ ଅଞ୍ଚଳର ସୁଯୋଗ୍ୟ ସନ୍ତାନ, ଏ ଗ୍ରାମର ସୁନାମଧନ୍ୟ ବ୍ୟକ୍ତିତ୍ୱର ଅଧିକାରୀ। ଆପଣ ପ୍ରାରମ୍ଭିକ ଶିକ୍ଷା ଖଡ଼ିଆଲ ଓ ସିନାପାଲି ଶିଶୁ ବିଦ୍ୟା ମନ୍ଦିରରେ ଅର୍ଜନ କରି ଜବାହର ନବୋଦୟ ବିଦ୍ୟାଳୟ ତରବୋଡ଼ରେ ଦଶମ ଶ୍ରେଣୀ ପର୍ଯ୍ୟନ୍ତ ଖଡ଼ିଆଲ ସ୍ୱୟଂଶାସିତ ମହାବିଦ୍ୟାଳୟରେ। ଭିଡିଓଟା କେନ୍ତା ଲାଗଲା, ନିହାତି ଭାବରେ କମେଣ୍ଟ ଦେବେ। ଆଉ ଏନ୍ତା ନୂଆ ନୂଆ ଭିଡିଓ ଆପଣମାନକେ ଦେଖବାକେ ହେଲେ ଏସକେ ବତୀ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଲାଇକ୍, ସବସ୍କ୍ରାଇବ୍ ନିଶ୍ଚୟ କରବେ। ରହୁଛି ଆପଣଙ୍କର ଏସକେ ବତୀ। ନମସ୍କାର, ଜୟ କଳା, ଜୟ କଳାକାର।